ହ୍ୟାଲୋ ଫ୍ରେଣ୍ଡ, ଜୁହାର, ନମସ୍କାର। ଜୟ ମା ସମଲେଇ, ଜୟ ବୁଢ଼ା ଦେଉ। ମୁଇଁ ପଙ୍କଜିନୀ କୁଅଁର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କୁଅଁର ବ୍ଲାଉଜ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଗୁଟେ ସୁନ୍ଦର ବ୍ଲାଉଜ୍ ଡିଜାଇନଟେ ସିଲାମା। 32 ସାଇଜ୍‌ର ବ୍ଲାଉଜ୍ ଏ, ଛୋଟ୍ ସାଇଜ୍‌ର, ସେଥିର୍ଲାଗି ଆମେ ଗଲାକେ 2 2ରେ ଏଟା ଚିହ୍ନା ଦେଇ ଦେଇଛେଁ। ତାପରେ ଇଟାକେ ଆମେ ତାର୍ ଡିଜାଇନର ଚିହ୍ନା ବି ଦେଇଦେଲି। ଦେଖୁନ୍, ସେଟାକେ ଆମେ କାଟ୍‌ମା। କଟ୍ ପିସ୍ ହେବା, ସେଥିର୍ଲାଗି ବ୍ଲାଉଜ୍‌କେ ମୁଇଁ 2 ଇଞ୍ଚ ଅଧିକା ନେଇଛେଁ। କଟ୍ ପିସ୍ ହେବା ବେଲେ ସେଥିର୍ଲାଗି 2 ଇଞ୍ଚ ଅଧିକା ନେଲେ ଠିକ୍ ଫିଟିଂରେ ଆସ୍‌ବା। ଆଉ କମ୍ ନେଲେ ଛୋଟ୍ ହେଇଯିବା ବ୍ଲାଉଜ୍, ସେଥିର୍ଲାଗି 2 ଇଞ୍ଚ ଅଧିକା ନେବାର୍‌କେ ପଡ଼୍‌ସି ଡିଜାଇନ୍ ବ୍ଲାଉଜ୍ ମାନେ। ତ ମୁଇଁ ଅସ୍ତରର୍ ସାଙ୍ଗେ ସିଲେଇ କରିଦଉଛେଁ। ଅସ୍ତରର୍ ସାଙ୍ଗେ ସିଲେଇ କରିଦେମା ସବୁଆଡ଼େ। ତାପରେ ଆମେ ତାହାକେ ପାଇପିଂ ଦେମା। ଦେଖୁନ୍, ମୁଇଁ ଚାରି ସାଇଡ଼୍ ସିଲେଇ ଦେନି। ତାହାକେ ଯେନ୍ ସାଇଡ଼୍ ଡିଜାଇନ୍ ବସ୍‌ବା, ଆମେ ତାହାକେ ସିଲାମା। ଦେଖୁନ୍, ଆମେ ଯେନ୍ କାଟ୍‌ଲା ସେ କପଡ଼ାଟା 4 ପିସ୍ ବାହାରଲା। 4 ପିସ୍ ବାହାରଲା ବେଲେ ସବୁ କପଡ଼ାକେ ଅସ୍ତର ସାଙ୍ଗେ ସିଲେଇ ଦେମା। ଇଟା ଉପରର୍ ପିସ୍ ଏ, ମୁଇଁ ଯେନ୍ ସିଲଉଛେଁ, ଇହାଦେ ଇଟା ଉପରର୍ ପିସ୍। ପହେଲା ଏଟା ତଲର୍ ପିସ୍‌କେ ସିଲେଇ ଦେନି, ତାପରେ ଇଟା ଉପରର୍‌ଟା ସେଟିଂ କରି ସିଲେଇ ଦେମା। ତାପରେ ଇଟା ପାଇପିଂ, ଲାଲ୍ କଲର୍‌ର ପାଇପିଂ ଦେମା। ଦେଖୁନ୍, ବ୍ଲାକ୍ କଲର୍‌ରେ ଏଟା ଆମେ ରେଡ଼୍ କଲର୍‌ର ପାଇପିଂ ଦେଲେ ଭଲ୍ ଦିସ୍‌ବା ବୋଲିକିରି ମୁଇଁ ହେଥିର୍ଲାଗି ରେଡ଼୍ କଲର୍ ଦେଇ ଦଉଛେଁ। ଦେଖୁନ୍, ତାପରେ ହେଥିର୍ ଭିତ୍ରେ ଆମେ ସୂତା ଦେଇଦେମା। ସୂତା ଟିକେ ଦେଲେ ଫିନିସିଂ ଆଏସି, ପୁରା ଭଲ୍ ଦିସ୍‌ସି ବି। ଯେନ୍ ପାଇପିଂ ଟିକେ ଦେଇଥିମା, ସେଟା ବହୁତ୍ ସୁନ୍ଦର୍ ଲାଗ୍‌ସି। ମୁଇଁ ସେଥିର୍ଲାଗି ବେଶୀ କରି ସବୁ ବ୍ଲାଉଜ୍ ମାନକେ ପାଇପିଂ ଦେସି। ଆଉ ଇଟା 32 ସାଇଜ୍‌ର ବ୍ଲାଉଜ୍ ଏ, ଛୋଟ୍ ବ୍ଲାଉଜ୍ ଏ, ସେଥିର୍ଲାଗି ଆମେ ଛୋଟ୍ କରି ବି ସିଲାବାର୍‌କେ, ବେଶୀ ବଡ଼୍ ବଡ଼୍ ଗଲା କରି କାଟିଦେମା ବେଲେ ବି ଅସୁବିଧା ଏ, କାନ୍ଧମାନେ ବି ଗଲି ଯାଏସି। ସେଥିର୍ଲାଗି ତାର୍ ହିସାବେ କାଟ୍‌ବାର୍‌କେ ପଡ଼୍‌ସି, ମାପ୍ ଜୁଖ୍‌ରେ ଠିକ୍। ପାଇପିଂ ଦେଇଦେମା ଆଉ ମୁଇଁ ଇଟା ଉପରର୍ ସାଇଡ଼୍‌ରେ ତାପରେ ଦଉଛେଁ। ଉପରର୍ ସାଇଡ଼୍‌ରେ ସେଟା ସିଲେଇ ଦେମା ପାଇପିଂ। ବହୁତ୍ ଭଲ୍ ଡିଜାଇନ୍‌ଟେ ବନ୍‌ବା ଇଟା। ବିହା ସିଜନ୍ ଆଏଲାନ ବେଲେ ତ ବହୁତ୍ ଭଲ୍ ଭଲ୍ ଡିଜାଇନ୍ ମାନେ ପିନ୍ଧବାର୍‌କେ ପସନ୍ଦ କରୁଛନ୍। ସେଥିର୍ଲାଗି ବହୁତ୍ ସୁନ୍ଦର୍ ସୁନ୍ଦର୍ ଇଟା ଯେନ୍ ଆମେ ଡିଜାଇନ୍ ବନାମା, ଯେନ୍ ଇଟା 3 ବାଇ 3 ଅଛେ ଗୁଟେ, ଆଉ ଗୁଟେ 2 ବାଇ 2 ଅଛେ। ଆମେ ସେଟାକେ ଡିଜାଇନ୍ ବନାମା, ହେ ଗ୍ରୀନ୍ କଲର୍‌ର କପଡ଼ା ଆଉ ରେଡ଼୍ କଲର୍‌ର କପଡ଼ାକେ ଆମେ ଡିଜାଇନ୍ ବନାମା। ଦେଖୁନ୍, କେ ସୁନ୍ଦର୍ କରି ସେ ଡିଜାଇନ୍‌ଟା ଆମେ ବନଉଛେଁ। ଏନ୍ତା କରି ସିଲେଇ କରି ସବୁ ସିଲେଇ କରିଦେମା। ଆଉ ତାପରେ ସେଟାକେ ସବୁ ସିଲେଇ ଦେମା। ଦେଖୁନ୍। ଭଲ୍ ଲାଗୁଛେ, ବହୁତ୍ ଭଲ୍ ଡିଜାଇନ୍‌ଟି ବନବା। ହେଟାକେ ଆମେ କପଡ଼ା ଭିତରେ ବସେଇଦେମା ସେ ଗ୍ରୀନ୍ କଲର୍‌ର କପଡ଼ାକେ, ଆଉ ଏନ୍ତା କରି ଡିଜାଇନ୍ ବନାମା। ସବୁକେ ସିଲେଇ ଦେମା ଆଉ ତାପରେ କପଡ଼ାର୍ ଉପରେ ବସାମା। ଦେଖୁନ୍, ମୋର୍ ଚ୍ୟାନେଲ୍‌କେ ଦେଖ୍‌ବେ ବେଲେ ବହୁତ୍ ବ୍ଲାଉଜ୍ ମାନେ, ସମ୍ବଲପୁରୀ ବ୍ଲାଉଜ୍ ଏକା ପାଏବେ। ବିହା ସିଜନ୍ ଆଏଲାନ, ଯେନ୍ଟାକି ବହୁତ୍ ସୁନ୍ଦର୍ ସୁନ୍ଦର୍ ଡିଜାଇନ୍ ମାନେ ପାଇପାରବେ। ଦେଖ୍‌ବେ ମୁଲୁ ଶେଷ ତକ୍ ଚ୍ୟାନେଲ୍‌କେ, ଭଲ୍ କରି ଜାନିପାରବେ। ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବେ। ଆରୁ ଏଇଟା ଆମେ ସେ କପଡ଼ାକେ କାଟିକିରି ମୁଇଁ ଫିତା କରିଦଉଛେଁ ସମ୍ବଲପୁରୀ ଧଡ଼ିକି। ଦେଖୁନ୍, ସେ ପାଇପିଂ ଯେନ୍ ଦିଆ ହେଇଛେ, ତାର୍ ପାଖେ ଟିକେ ଛାଡ଼ିକରି ମୁଇଁ ସେ ଧଡ଼ିକେ ଲଗେଇ ଦଉଛେଁ। କାଁ ହେଲା ବେଲେ ଇଟା ଆମେ ଯଦି ପାଖେ ଦେଇଦେମା ବେଲେ ଭଲ୍ ନାଇଁ ଦିଶି, ସେଥିର୍ଲାଗି ଟିକେ ଛାଡ଼ିକିରି ଗୁଟେ ଲାଇନିଂ ହିସାବେ ସିଲାମା ବେଲେ ଟିକେ ସୁନ୍ଦର୍ ଦିସ୍ବା, ବହୁତ୍ ସୁନ୍ଦର୍। ସେଥିର୍ ଲାଗି ମୁଇଁ ଟିକେ ଛାଡ଼ିକିରି ସେ ଧଡ଼ିକେ ଲଗେଇ ଦଉଛେଁ। ଆଉ ପାଇପିଂ ଲାଗିକରି ଦେଲେ ଭଲ୍ ନାଇଁ ଦିଶି। ଯେନ୍ତା ସୁନ୍ଦର୍ ଦିଶ୍‌ବା ସେନ୍ତା କେନ ସିଲାମା। ସମସ୍ତଙ୍କର୍ ପସନ୍ଦ ତ, ପସନ୍ଦ ଲାଗଲେ ଅନ୍ୟମାନଙ୍କୁ ତ ଭଲ୍ ଲାଗେ ନା, ସେଥିର୍ ଲାଗି। ତାପରେ ଆଉ ଡବଲ୍ ପାଇପିଂ ଏଥି ଦେଇ ଦଉଛୁଁ, ସେ ସମ୍ବଲପୁରୀର ଧଡ଼ିକେ ଟିକେ ଗେପ୍ ଛାଡ଼ିକିରି। ସେଟା ବି ଦେଖୁନ୍, ବହୁତ ଭଲ୍ ଲାଗୁଛେ। ଉପରେ ଯଦି ଡବଲ୍ ଧଡ଼ି ଦେଇଦେଲେ ବେଲେ ଆହୁରି ଭଲ୍ ଲାଗୁଛେ ସେ ଡିଜାଇନଟା। ସେଥିର୍ ଲାଗି କପଡ଼ା, ସମ୍ବଲପୁରୀ କପଡ଼ା ଯଦି ବେଶୀ ହେଲେ ମୁଇଁ ବେଶୀ କରି ଦେଇଦେସି, କମ୍ ବି ବାହାରୁଛେ। ଯେନ୍ତି କମ୍ ହେସି, ସେତି କମ୍ ହିସାବେ ସିଲାବାର୍କେ ପଡ଼୍ସି। ଗୁଟେ ଗୁଟେ ଥି ଯେନ୍ତି ବେଶୀ ବାହାରସି, ଆମେ ଡବଲ୍ ଦେଇକିରି ଆଉ ଟିକେ ଭଲ୍ କରି ବି ସିଲେଇ ହେସି। ହେଲେ କପଡ଼ା ସଫିସିଏଣ୍ଟ ହେଲା ବେଲେ ମୁଇଁ ଏଥିର୍ ଲାଗି ବି ଡବଲ୍ ଦେଲି। ଆଉ ଇଟା ଆମେ ଚିହ୍ନା ଦେଇଦେଲା, ଯେତେ ବସ୍ବା, ଯେତେ ମାଡ଼ବା, ତାର୍ ମାନେ ଅଧା ଇଞ୍ଚ ଭିତରୁ ସେ କପଡ଼ାକେ ଯେନ୍ କଟ୍ ପିସ୍ ହେଇଥିଲା, ସେଟାକେ ସିଲେଇ ସାରିଲା ପରେ ତାର୍ ଉପରେ ଆମେ ସେ ଡିଜାଇନ୍ ଯେନ୍ ସିଲେଇ ଥିଲା, ସେ ଡିଜାଇନ୍ର କପଡ଼ା ମାନେ ବସେଇଦେମା ଇହାଦେ। ବେଲେ ଇଟା ବି ସେ ପାଇପିଂର ଛାଡ଼ିକିରି ସେ ଡବଲ୍ ସିଲେଇ ଯେନ୍ ଦେଇଥିଲି, ସେ ସିଲେଇରେ ଏକା ଯିବା ଇଟା। ଟିକେ ଛାଡ଼ିକିରି ସେ ଡିଜାଇନଟା ବସାଲେ ବି ଭଲ୍ସେ ବସ୍ବା ଆରୁ ଭଲ୍ ଦିସ୍ବା। ବହୁତ ଭଲ୍ ଡିଜାଇନଟିଏ। ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ। ବିହା ସିଜନ୍ ଆଏଲାନ, ପାର୍ଟି ମାନକେ ବି ପିନ୍ଧି ପାରବେ। ଆମର୍ ବ୍ଲାଉଜ୍ ମାନେ ତ ଅନଲାଇନ୍ ବି ହଉଛେ, ଆମେ ଦଉଛୁଁ। ଯେନ୍ଟା ଲୋକ୍ ମଗଉଛନ୍, ଆମେ ସେଟା ସେ ଡିଜାଇନ୍କେ ଆମେ ଦଉଛୁଁ। ଏକ୍ସଟ୍ରା କପଡ଼ା ଯେନ୍ ମିଲସି, ସେ କପଡ଼ାରେ ସିଲେଇ କରି ବ୍ଲାଉଜ୍, ଶାଢ଼ୀର ବ୍ଲାଉଜ୍ ପିସ୍ର କେନ ଆମେ ଦେଇ ନାଇଁ ପାରୁଁ, ବାକି ଏକ୍ସଟ୍ରା ବ୍ଲାଉଜ୍ ପିସ୍ ଯେନ୍ ବାହାରସି ସମ୍ବଲପୁରୀର, ସେ କପଡ଼ାରେ ଆମେ ଡିଜାଇନ୍ କରିକରି ଆମେ ଅନଲାଇନ୍ ବି ଦଉଛୁଁ। ଦେଖୁନ୍, ବହୁତ ଲୋକ୍ ଅର୍ଡ଼ର୍ ବି କରୁଛନ୍। ଦେଖୁନ୍, ବହୁତ ସୁନ୍ଦର୍ ଲାଗୁଛେ। ତାପରେ ଇଟା ସେ ମୁଇଁ ଆର ସାଇଡ଼୍ରଟା ବି ଇଟା ସିଲେଇ ଦଉଛେଁ, ଦୁଇ ସାଇଡ଼୍ରଟା ହେଲା। ଏଥି ବି ଆମେ ବସେଇଦେମା ସେ ଡିଜାଇନ୍କେ। ଅଧା ଇଞ୍ଚ ଛାଡ଼ିକିରି ହେନ୍ତା ବସେଇଦେମା। ଆଉ ସବୁକେ ବସେଇଦେଲା ପରେ ଆମେ ତାହାକେ ଧଡ଼ି ବସାମା ତାର୍ ଉପରେ। ଦେଖୁନ୍, ଇଟା ସେ ତାର୍ ମଝି ଯେନ୍ ଜଏନ୍ କର୍ମା, ସେ ଜଏନ୍ କରବାର୍ ଲାଗି ଆମେ ମଝି ଯେନ୍ ଡିଜାଇନଟା ବସାମା, ସେଥିର୍ ଡିଜାଇନ୍ ଇଟା ମୁଇଁ ବନଉଛେଁ। କପଡ଼ା କଟା ହେଇଛେ ଇଟା। ଦେଖୁନ୍, ଗ୍ରୀନ୍ କଲର୍ ଉପରେ ରେଡ଼୍ କଲର୍, ତାହାକେ ଆମେ ଥୁଇଦେମା ସିଲେଇ କରି, ଆରୁ ସାଇଡ଼୍ ଆଡ଼େ ସିଲେଇ ଦେମା। ଗୁଟେ ଗୁଟେ ସିଲେଇ ଯଦି ସାଇଡ଼୍ ଆଡ଼େ ଦେଇଦେଲେ ଚାପି ହେଇକି ରହିଯିବା ବେଲେ, ତାର୍ ଉପରେ ସେ କପଡ଼ାଟା ବସ୍ବା ବେଲେ ପୁରା ଭଲ୍ ଦିସ୍ବା ଫିଟିଂରେ, ଆଉ ଇଆଡ଼େ ସିଆଡ଼େ ନାଇଁ ହୁଏନ। ସେଥିର୍ ଲାଗି ଆମେ ଦୁଇ ସାଇଡ଼୍ରେ ଗୁଟେ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ଯେନ୍ ଡିଜାଇନଟା ଆମେ ବନେଇଥିଲି, ସେଟିଂରେ ରଖିଦେଲି, ଆର୍ ତାହାକେ ଦୁହି ସାଇଡ଼୍ରେ ସିଲେଇ ଦଉଛେଁ। ଦୁଇ ସାଇଡ଼୍ରେ ସିଲେଇ ଦେଲେ ସେ ଯେନ୍ ବସାମାଟା ଫିଟିଂ ଭଲ୍ କରି ବସି ପାରବା, ଇଆଡ଼େ ସିଆଡ଼େ କପଡ଼ା ନାଇଁ ହୁଏନ ଆରୁ। ଦେଖୁନ୍। ତାହାକେ ଆମେ ସାଇଜ୍ କରି କାଟିଦେମା କପଡ଼ାମାନେ, ଆଉ ତାପରେ ସେ ଡିଜାଇନ୍ ଯେନ୍ ବନା ହେଇଥିଲା, ସେ କପଡ଼ାକେ ଆନିକିରି ଦେଖୁନ୍, ଇଟାକେ ଯୁଡ଼ି ଦେମା। ଯେତେ ଯେତେରେ ତାର୍ ମାନେ ମାଗୁଛେ କପଡ଼ା, ଯେତେରେ ବସବା, ସେଥିରେ ଆମେ ଚିହ୍ନା ଦେଇଦେମା, ଆର୍ ତାପରେ ସିଲେଇ ଦେମା। ଛୋଟ୍ ସାଇଜ୍ ବ୍ଲାଉଜ୍ ବେଲେ ତାର୍ ହିସାବେ ଆମେ ମାପିକରି ତାହାକେ ଯେତେ ବେଶୀ ବଡ଼୍ କରିଦେଲେ ବି ତ ନାଇଁ ହୁଏ ନା। ବେଲେ ଦେଖୁନ୍, ମୁଇଁ ଚିହ୍ନା ଦେଇଦେଇଛେଁ, ହେଟା ଯେନୁ ଲାଗ୍ବାର୍ କଥା, ଆଉ ତାହାକେ ଆମେ ସିଲେଇ ଦେମା। ଦେଖୁନ୍, ବହୁତ୍ ସୁନ୍ଦର୍ ଲାଗୁଛେ। କେତେ ସୁନ୍ଦର୍ ଲାଗୁଛେ ଦେଖୁନ୍। ଆଉ ତାପରେ ଆମେ ତାହାକେ ସମ୍ବଲପୁରୀ ଧଡ଼ି, ଯେନ୍ ଡିଜାଇନ୍ ବସେଇଥିଲା, ତାର୍ ଉପରେ ଆମେ ସମ୍ବଲପୁରୀ ଧଡ଼ିକେ ବସେଇଦେମା ବେଲେ ଆହୁରି ଫିନିସିଂ ଦିସ୍ବା। ବହୁତ୍ ବହୁତ୍ ଭଲ୍ ଲାଗୁଛେ ମତେ ଏଇ ଡିଜାଇନଟା, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଦେଖୁନ୍। ଧଡ଼ିକେ ଦେଇଦେମା ଆଉ ଡବଲ୍ ସିଲେଇ ଦେଇଦେମା ତାହାକେ। ଦୁଇ ସାଇଡ଼୍ରେ ସେ ଧଡ଼ି ଦେଇଦେମା। ତାପରେ ଟଚ୍ ମାରମା। ଦେଖୁନ୍, ମୁଇଁ 3 ଇଞ୍ଚ, 4 ଇଞ୍ଚ ତକର୍ ଟଚ୍ ଦେଲେ ବି ହେସି। ଟଚ୍ ଟିକେ ବଡ଼୍ ଥିଲେ ବି ଭଲ୍ ହେସି, ବ୍ଲାଉଜ୍ ଫିଟିଂ ଲାଗ୍ସି। ଛୋଟ୍ ଟଚ୍ ଦେଲେ ବି ଟିକେ ଭଲ୍ ନାଇଁ ହୁଏ, ଟିକେ ବଡ଼୍ଟା ଦେଲେ ଭଲ୍ ହେସି, ଫିଟିଂ ଲାଗ୍ସି। ବେଲେ ଟଚ୍ ଦେଇ ଦେଇକିରି ମୁଇଁ ଇଟା ସେ ଡିଜାଇନ୍ରେ କପଡ଼ାକେ ଇଟା କରିଦେଲି, ଆର୍ ସେ ଧଡ଼ିକେ ତଲ୍ ଆଡ଼ୁ ଉପର୍ ଆଡ଼କେ ଦେଇଦେମା। ଇଟା ମୁଇଁ ସମ୍ବଲପୁରୀ ଧଡ଼ି ଯେନ୍ ଟିକେ ଥିଲା, ସେଟା ସିଲେଇ କରି ତଲା ସାଇଡ଼୍ରୁ ଉପର୍ ସାଇଡ଼୍କି, ଇଟା ଉପର୍ ସାଇଡ଼୍କି ତାପରେ ଦେଇଦେମା ବେଲେ ସେ ଧଡ଼ିଟା ବି ଉପରେ ପଡ଼ବା ବେଲେ ତଲ୍ ସାଇଡ଼୍ ଆହୁରି ଟିକେ ସୁନ୍ଦର୍ ଲାଗ୍ବା। ଦେଖୁନ୍, ବିହା ସିଜନ୍ ଆଏଲାନ, ପାର୍ଟିମାନକେ ବି ପିନ୍ଧବାକେ ବହୁତ୍ ଭଲ୍ ଲାଗ୍ବା। ଭଲ୍ ଭଲ୍ ଡିଜାଇନ୍ ମାନେ ମୁଇଁ ସିଲଉଛେଁ, ସେଥିର୍ ଲାଗି ଦେଖୁନ୍ ଚ୍ୟାନେଲ୍କେ ମୁଲୁ ଶେଷ ତକର୍। ଦେଖଲେ ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। Thank you.